Hi guys, good morning, welcome to my new Sambalpuri vlog. ତ ଇଟା ହଉଛେ ମୁଇଁ ସ୍କୁଲ ଯିସେନି, ତ ମୁଇଁ ତମକେ ଭିଡ଼ିଓ ନାଇଁ ଦେଖାଏ ସ୍କୁଲ ଯିବାର ବ୍ଲଗ୍। ତ ମୁଇଁ ଇଟା ଖେଚୁଟି ଯେ ମୁଇଁ ଘରକେ ଆସିଛେ ଖେଇ, ଆଜ୍ ସ୍କୁଲ ଥି ନାଇଁ ଖେନା, ଭଲ୍ ନାଇଁ ଲାଗେ ଯେ ମତେ। ତ ମୁଇଁ ତମକେ ସ୍କୁଲ ନୁ ଆସଲେ 4 ବଜେ ମିଲୁଛେଁ। ତ ମୁଇଁ କତଲି ଥି ରଖନି ଅଙ୍ଗୁରକେ ଆର୍ ଖଉଛେଁ। 3 hours later. Finally ମୁଇଁ ସ୍କୁଲ ନୁ ପଲେଇ ଆସିନି, ତାପରେ ମୁଇଁ ଯାଉଛେଁ ଗିଆ ଢୁନି। ଦେଖି ପାରୁଥିବ ମୁଇଁ ଅଧା ବାଟ ଆସି ସାରିନି ନା, ତ ମୋର୍ ସାଙ୍ଗ ଘରକେ ଦେଖାମି ଚଲା। ଏଠି ଦେଖ, ମୋର୍ ସାଙ୍ଗ ଘରେ ଦୁଇଟା। ତ ଆମେ ଯାଉଛୁଁ ଇଟା ଗିଆ ଢୁନି। ଆମର୍ ଗାଁର ପିପେଲ ଗଛକେ ଦେଖ, କେତେ ମସ୍ତ ଦିଖୁଛେ। ତ ଆମେ ଯାଉଛୁଁ ଇଟା ଦେଖ, ଆମେ ଅଧା ବାଟ ପହଞ୍ଚି ସାରିଲୁ ନା, ଛୋଟ କ୍ରସ୍ କରିକନା। ମୁଇଁ ଲୋଡ଼େକେ ଦେଖ, କେତେ ମସ୍ତ ଚାଲୁଛେ ସବୁ ଆଡ଼କେ, ତ କେତେ ମଜା ଲାଗୁଛେ। ଇହାଦେ ମୁଇଁ କରମି ମୋର୍ ସାଙ୍ଗକେ ଇନଷ୍ଟା ଥି ଭିଡ଼ିଓ ସୁଟିଂ, ତ ତମେ ଦେଖବ, ସବୁ ଆଡ଼କେ ଦେଖାମି ତମକେ। ଇହାଦେ ମୁଇଁ ମୋର୍ ସାଙ୍ଗକେ ଦେଖ ସୁଟିଂ କରୁଛେଁ, କେତେ ମସ୍ତ। ଆମକେ ହଲ୍ ନି ମିଲେ, ଦେଖ, ଆମେ ଫେର୍ ଆଗକେ ଯାଉଛୁଁ କାସ୍କମା ଆଗକେ। ଏଠି ଦେଖ, ଆମର୍ ଗାଁର ସ୍କୁଲ ବୋଲେ ଆମର୍ ସ୍କୁଲ ହେନା, ଆମେ ପଢ଼ସୁଁ ସ୍କୁଲ ଥି। ତ ଗାଡ଼ି ଫଟାକ ସେ ଗଲା, ଦେଖ, ମୋର୍ ଜୀବନ କୁଟ କରୁଛି, ଦୁଇ ଦୁଇଟା ଗଲା ଯେ। ତ ଏଇଟା ଆମର୍ ଗାଁର ସ୍କୁଲ, ଦେଖି ପାରୁଥିବ। ଫାଇନାଲି ଆମକେ ମିଲିଗଲା ଦେଖ ଗିଆ ଜାମୁ, ହେଡ଼କେ ଭାଗୁଥାନ ଅଟକା ନୂଆ ଛେକିନି ମୁଇଁ। ତ ମୁଇଁ ଇନ ବ୍ଲଗ୍ କେ ଏଣ୍ଡ କରୁଛିନ, ତ ନେକ୍ସଟ ବ୍ଲଗ୍ ଥି ବି, ଟାଟା, bye bye guys, bye bye, bye bye.